ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ଛୋଟ୍ ଥିଲି ଯେତ୍କି ବେଲେ, 4-5 କ୍ଲାସ୍ ପଢୁଥିଲି, ମୋର୍ ହେତ୍କି ବେଲେ ନାଚ ଗୀତରେ ବହୁତ ସଉକ୍ ଥିଲା। ତ ମୁଇଁ ହେତ୍କି ବେଲେ ଓଡ଼ିଶୀ, ସମ୍ବଲପୁରୀ ଆଉ ସିଙ୍ଗିଂ ଶିଖୁଥିଲି। ଆଉ ସେତ୍କି ବେଲେ ମୋର୍ ଗୁରୁ ମତେ ଗୁଟେ ଗୀତ୍ ଶିଖେଇଥିଲେ, ଯେନ୍ଟା କି ଦୁଇ ପଦ୍ ଆପଣମାନଙ୍କୁ ଗାଇକରି ଶୁନାମି। ତ ମୁଇଁ ସିଙ୍ଗିଂ ବହୁତ ଦିନ ଛାଡ଼ିଦେଲିନ, ଯେନ୍ ଦିନୁ ମୋର୍ ମା ଖରାପ ହେଲେ। ତ ଆପଣ ଗୀତ୍ର ମୂଲ୍ୟ କାଣା, ସେ ଗୀତ୍କେ ବୁଝବାର୍ ଲାଗି ଚେଷ୍ଟା କରବେ। କି ଦେଇ ପୂଜିବି ପ୍ରଭୁ ହେ, ଆଜି ତବ ପୟର। ବିଶ୍ୱେ ଦେଖେ ଯାହା ନେତ୍ରରେ, ଅଟେ ସବୁ ତୁମ୍ଭର। କେଉଁ ନୀରେ ପାଦ ଧୋଇବି, ଗଙ୍ଗା ନଖ କୋଣର। ଜ୍ଞାନ ତୁଳସୀ ଆସନରେ, ହୃଦେ ବିରାଜ କର। ତ ମୋର୍ ଗୀତ୍କେ ବୁଝୁନ୍, ମନ୍ଦିର୍ ଗୁଡ଼ି ଭଗବାନକେ ନେଇକରି ରାଜନୀତି ନା କରୁନ୍। ଯେନ୍ଟା ଆମର୍ ଦରକାର ହେ, ସେ ଜିନିଷ୍ ଯଦି ଆମର୍ ସରକାର କରବେ, ତ ଆମକୁ ବହୁତ ଖୁସ୍ ଲାଗ୍ବା। ଆମେ ଗୁଟେ ମନୁଷ୍ ଆଉ ଛାର୍ ମନୁଷ୍। ଭଗବାନ ଇ ବିଶ୍ୱ ଗଢ଼ିଛେ, ବ୍ରହ୍ମାଣ୍ଡ ଗଢ଼ବାର୍ ସେ ମୁଖିଆ ଲୋକ୍ ଭଗବାନ ହେ, ତ ଆମେ ଭଗବାନକେ କିଛି ନା ଦେଇପାରୁ। ନିୟମ ସବୁ ମନୁଷ୍ ବାହାର କରାଲାଟେ। ତ ମନ୍ଦିର୍ ଗୁଡ଼ିକେ ଆପଣ କୋଟି କୋଟି ଟଙ୍କା, ଲାଖ ଲାଖ ଟଙ୍କା ଖର୍ଚ୍ଚା କରୁଛନ୍, ସେଟା ଠିକ୍ ହେ, ଆମେ ପଥର ଗୁଟେ ହେଲେ ବି ମାନସୁଁ। ମୋର୍ ଭିଡିଓ ବନାବାର କାରଣ ଇଟା ହେ, ଭଗବାନ ନାଁକେ ନେଇକରି, ହିନ୍ଦୁ ଧର୍ମକେ ନେଇକରି ରାଜନୀତି ନା କରୁ। ଆମେ ପଥର ହେଲେ ବି ଜୁହାରଟେ କଲେ ବି ଆମର୍ ଲାଗି ସେ ଭଗବାନ ହେ। ଆଉ ମନ୍ଦିର୍ ନୁ ତମେ କୋଟି କୋଟି ଟଙ୍କା ଖର୍ଚ୍ଚା କଲେ କି କୋଟି କୋଟି ଟଙ୍କାର ବେକ୍ ବାଣ୍ଟିଲେ, ଶଙ୍ଖ ଚିହ୍ନା ଛାପିକରି କି ପଦ୍ମ ଚିହ୍ନା ଛାପିକରି କିଛି ଲାଭ ନାଇଁ ଦିଏ। ଆମର୍ ଛୁଆମାନେ କେନ୍ତି ପଢ଼ବେ, କେନ୍ତି ଶିଖିଦେବେ, ସେଇ ଜିନିଷ୍କେ ଯଦି ଆପଣମାନେ ଧ୍ୟାନ ଦେବେ, ଆମର୍ ନେତା ମନ୍ତ୍ରୀ, ଆମର୍ ସରକାର, ତ ଆମକୁ ବହୁତ ଖୁସ୍ ଲାଗ୍ବା। ବୁର୍ଲା ହସ୍ପିଟାଲରେ ଭଲ୍ ଡାକ୍ତର ନାଇନ, ବେଡ୍ ନାଇନ, ଲୋକ୍ ଛଟପଟେଇ କରି ତଲେ ପଡ଼ିଛନ୍, ଭଲ୍ ଟ୍ରିଟମେଣ୍ଟ ନାଇଁ ହେଇପାରବାର୍। ତ କୋଟି କୋଟି ଟଙ୍କା ଯେନ୍ ବେଗ୍ରେ ଆପଣ ଖର୍ଚ୍ଚା କଲେ ଆମର୍ ସରକାର, ସେ ଜିନିଷ୍କେ ବୁର୍ଲା ହସ୍ପିଟାଲକେ ଦେଇଥିତେ। ଆମର୍ ଓମେନ୍ସ କଲେଜ ସମ୍ବଲପୁରର ଅବସ୍ଥା ହେଇକରି ପଡ଼ିଛେ, ସେଥିର୍ ଡେଭଲପ୍ ଲାଗି କିଛି କରତେ। ଗାଁ ମାନକୁ ଟିଚର ନାଇନ, ସେଥିର୍ ଲାଗି କିଛି କରତେ। ତ ଠିକ୍ ହେ, ମନ୍ଦିର୍ ଗୁଡ଼ିର ଆପଣମାନେ ଯେତ୍କି ଦରକାର ହେତ୍କି କରୁନ୍। ତାର୍ ସାଙ୍ଗେ ସାଙ୍ଗେ ଆମର୍ ଯେନ୍ ଶିକ୍ଷା କ୍ଷେତ୍ର ହଉଛେ, ଆମର୍ କୃଷି କ୍ଷେତ୍ର ହଉଛେ, ଶୀତଲ ଭଣ୍ଡାରଟେ ନାଇନ ଆମର୍ ଚାଷୀମାନକର୍ ଲାଗି, ତ ସେ ସୁବିଧା ବି ଟିକେ ଧ୍ୟାନ ଦେବେ ବେଲେ ଭଲ୍ ହେବା। ଆଉ ଖାଲି ରାଜନୀତି କଲେ ହିନ୍ଦୁ ଧର୍ମକେ ନେଇକରି ଆଉ ଭଗବାନକେ ନେଇକରି ସେ ଜିନିଷ୍ ମାନେ ଠିକ୍ ନା ହୁଏ। ଏଟା ଆମର୍ ଲକ୍ଷ୍ୟ ଆଏ। ଆମର୍ ବେକାରୀ ସମସ୍ୟା କେନ୍ତେ ଦୂର୍ ହେବା, ଆମର୍ ବେକାରୀ ହେଇକରି ଲୋକ୍ ମଦୁଆ ହେଇକରି ଯେନ୍ତା ବର୍ବାଦ ହେଲେନ, ସେଟା କେନ୍ତା ଦୂର୍ ହେବା। ଆଉ ଗୁଟେ କଥା, ଯଦି ଭଗବାନ ଆମକୁ ମାଗୁଥିତେ ନା, ଆମେ କେଭେ ନା ଦେତା। ଭଗବାନ ଏନ୍ତା କେନ୍ସି ନିୟମ ନା ବନେଇ କି ମତେ ଆନିକରି ମିଠା ଭୋଗ ଲଗ କି କାଣା ଭୋଗ ଲଗ। କର୍ମ ହିଁ ଭଗବାନ ହେ। ଆମେ କର୍ମ କର୍ମା ବେଲେ ଯାକ ଆମକୁ ଫଲ୍ ମିଲବା। କର୍ମ କରି ଚାଲ, ଫଲ୍ ତ ଆମର୍ ବାଟେ ଘାଟେ ଛକେ ଛକେ ମିଲୁଛେ। ଫଲ୍ ଘିନବାର୍ ଲାଗି ପଇସା ଦରକାର, ଯେନ୍ଥିର୍ ଲାଗି ପାଠ୍ ପଢ଼ବାର୍ ଜରୁରୀ ହେ। ତ ଆମର୍ ଛୁଆ ପିଲା ମାନକୁ ଭଲ୍ ସ୍କୁଲ ଦରକାର, ଭଲ୍ କଲେଜ ଦରକାର। ତ ହେତ୍କି କହୁଛେଁ, ଭିଡିଓ ବେଶୀ ଲମ୍ବା ହେଇଯିବା। ଆପଣମାନଙ୍କର ମତ କାଣା, ମତେ କମେଣ୍ଟରେ ବତାବେ। ଜୟ କୋଶଲ, ଜୟ ମା ସମଲେଇ, ଜୟ ଶ୍ରୀରାମ।